କେତେ ବାହାରିଲା? ହେତେ ଭଲଟା ବାହାରିଲା ଯେ ଇଟା କେନ୍ତା ସେ? ଏ ପୁରା ଫାଇନ୍ ଏଟା ହୋ। ଓହୋ। ଏଛନ୍ ସାମାନ ପତର ଇଟା ବୁଲେଇ ନେବେ। ଆର୍ ଅଂଶିକା କିନି ବସ୍ ଖାଲି ଗପ ଦେସି, ଗପ ମାରସି, ଆର୍ କିନି ତାର୍ ବାପାନୁ ପଇସା ଠକସି। କଥା ହେଇ ହେଇ କରି କେନ୍ତା ପଇସା ଠକା ଯାଏସି, ସେଟା ପରେ ଅଂଶିକା ଖୁବ୍ ଭଲ୍ କରି ଜାନିଛେ। ଓ। ଆମ ଦିଦି କିନି କେଟା ଦେଖିବ ବୋଲଥିଲା। ତ ଜିଜୁକେ ଚୁନା ମାଙ୍ଗମୁ ବୋଲଥିଲା। ହଁ, ହେନ୍ତା ଏ। ଚୁନା ମାଙ୍ଗବ ତୋର ଜିଜୁକେ। ଯେ ଯା ସେଟା ମୁହଁକେ ଇଛନ୍ ଆମ୍ ଖେଲୁ, ଯା ଧୁଇ ହେଇ କର ଯା, ଆର୍ ଟିକା ପାଉଡର ଟିକେ ଲଗେଇ ପକା ଯା। କନ୍ ତ ଦିଶଲ ନା, ବାଲ୍ କେତେ ଝଡ଼ି ଗଲା ନା, ଅଂଶିକାଟା ଇଟା ପୁରା ଚନଚନା ହେଇଗଲା ନା। ଯାହା ଲଗାଲେ ବି କାମ୍ ନାଇଁ ଦଉଛେ। ହଁ, ହେଟା ପିଇବାଟା ନାଇଁ, ସେ ପିଇ ନାଇଁ। ହଁ, ଯା, ପୁଛି ହେବୁ ଆର୍ ପାଉଡର ଲଗାବୁ, ଯା। ଘରେ ପିଇବୁ, ଘରେ, ମୁଇଁ ନେଇ ଘିଚି ପାରେ ଚୁଆଁର ଫେନ୍। ହଁ, ନେଇ ଯା। ହଁ, ନେଇ ଯା। ଆଏକ୍ ପରଲା ହୋ ଅଂଶିକାର ବାଲ୍ ତି, ହେତିର୍ ଲାଗି ଖୁବ୍ ଉଲି ହେଇଯାଉଛି। ହଁ, ହଁ, ରାତ୍ କେ ଦେମି, ରାତ୍ କେ। ମୁଇଁ ଭିଡିଓ କରି ସାରଲେ ମୁଇଁ ଦେମି। ହଇ। ଖାଲି ଭିଡିଓ କରିଦେବୁ ନା? ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ମୁଇଁ ଝିଲି ଆପଣମାନକୁ ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ପ୍ରିଦୀପ ସମ୍ବଲପୁରୀ ଭ୍ଲଗ୍‌କେ। ତ ଚାଲନ୍ ଫିର୍ ଆଜି ଛୋଟିଆ ଭ୍ଲଗ୍‌ଟେ ଆମେ ଷ୍ଟାର୍ଟ କର୍ମା। ଆରୁ ଆଜ୍ ମୁଇଁ କିଛି ଗୁଟେ ବନାମି ବୋଲଛେଁ। ତ ଏକ୍ଚୁଆଲି କାଣା ହେସି, ଆମର୍ ଘରତି ଯେବେ ବି ଖାଇବାର୍ ସରି ଯାଏସି, ତ ଦୁକାନର୍ ଜିନିଷ୍ ଟିକେ ଆମକେ ନାଇଁ ପୁଷା ହେ ବଲ ତ, ବିସ୍କୁଟ୍, ମିକ୍ସଚର୍, ଇ ସବୁ ଜିନିଷ୍ ଟିକେ ନାଇଁ ପୁଷା ହେ। ତ ମୁଇଁ ଭାବୁଛେଁ ଫେର୍ କାଣା ଗୁଟେ ବନେଇଦେମି, ଯେନ୍ତା କି ଫେର୍ 2-4 ଦିନ ଚଲିଯିବା। ତ ଇଟା ପିଠା ଯେନ୍ ବନେଇ ଦେଇଥିନି ମଣ୍ଡା ପିଠା, ତ ସେଟା ଫେର୍ ପରଦିନ ତକ୍ ତ ଚଲଲା, ମାନେ ଶୁକ୍ରବାର ଦିନ ଚଲଲା, ଶନିବାର ଦିନ ତ ସରିଗଲା ନିଆ। ତ ଏଜ୍ ଫିର୍ ଫରମାଇଶ ହେଇଗଲା ନା ଯେ କାଣା ଖାଇମୁ, କାଣା ଖାଇମୁ, ଭୋକ୍ ଲାଗୁଛେ, ଭୋକ୍ ଲାଗୁଛେ, ଭୋକ୍ ଲାଗୁଛେ। ଇ ଭୋକର୍ ଇଲାଜ ତ କରବାକେ ପଡ଼ବା ନିଆ। ତ ଚାଲନ୍ ଫିର୍ ଆମେ ଭିଡିଓଟା ଷ୍ଟାର୍ଟ କର୍ମା। ପାତଲ ଘଣ୍ଟା ବାଛିଛନ୍, ଯେନ୍ଟା କି କିନି ପୁରା ଇତକିଟେ କୁହିଲାଟା ବାହାରିଛେ, ଇଟା ହଲ୍‌କେ ଦିଆଯିବା। ଆମର୍ ହଲ୍‌କେ ନାଇଁ ସେ ବଲ ତ ଲୋକର୍ ହଲ୍‌କେ, କାରଣ ଆମର୍ ତି ହଲ୍ ହିଁ ନାଇଁ ନା। ତ ମୁଇଁ କିନି ଆପଣମାନଙ୍କୁ ଗୁଟେ କଥାଟେ କହେମି। ଗୁଟେ ଟାଇମ୍ ଥିଲା ଯେତେବେଲେ ମୁଇଁ ପହେଲା ପହେଲା ଭିଡିଓ ବନଉଥିଲି, ତ ସେତେବେଲକେ କିନି ଲୋକମାନେ ମତେ କାଣା କହନ୍, ଆରୁ ଏତ୍କି ଜାନବ ଯେ କିନି ଇ ମେହେଜିର୍ ସତରୁ କିନି ମେହେଜି ମାନେ ହିଁ ଥିସନ୍। ତ ମତେ କିନି, ମାନେ ଏନ୍ତା ପୁରା ଏନ୍ତା ଗୁଟେ ଲୋକ୍ କହିଥିଲା, ଚିରି ଚିନି ଚଲେଇବେ ଲାଗେ। ଆଜ୍ ତମର୍ ସବୁ ପଇସା ଚିରି ହେଇଛେ ହୋ। ମୁଇଁ ବି 10 ଟଙ୍କି ଦୁଇଟା ନେଇଛି, ଚିରି ହେଇଥିଲା। ତମେ 10 ଟଙ୍କି ନେଲା। ଚିରି ହେଲାଟା ହୋ, ଏନ୍ତା ଚିରି ହେଲାଟା ଦେଖ। ଇଟା କେନ୍ ନେବା କହ, ଇଟା ବ୍ୟାଙ୍କରେ ହିଁ ଚଲବା। ବ୍ୟାଙ୍କରେ ନେବା। ତ ମତେ କିନି ଗୁଟେ କହି, ଏନ୍ତା ମାନେ, ଗୁଟେ କାଣା ବହୁତଟେ ଲୋକ୍ କହନ୍ ଯେ ଭିଡିଓ ବନଉଛେ, ଭିଡିଓ ବନଉଛେ, ଭିଡିଓ ବନାବାର୍ ଲୋକର୍ ଇଜ୍ଜତ୍ ନାଇଁ ଥାଏ, ଯେନ୍ ଭିଡିଓ ବନାସି, ତାର୍ କାଏଁ ଇଜ୍ଜତ୍, ମାନେ ଏନ୍ତା। ତ ସେଟା ତ ଗୁଟେ କଥା ଏ, ଆରୁ ମୋର୍ ଡ୍ରେସ୍ ପିନ୍ଧବାଟାକେ ନେଇ କରି, ମୋର୍ ନାଇଟି ପିନ୍ଧବାଟାକେ ନେଇ କରି, ମୋର୍ ମୋବାଇଲ୍ ଧରବାଟାକେ ନେଇ କରି, ମୋର୍ କଥା କହେବାଟା କି ମୋର୍ ସବୁ ଜିନିଷରେ ଲୋକ୍‌କେ ପ୍ରୋବ୍ଲେମ୍ ହେସି, ହାଁ। ତ ଏକ୍ଚୁଆଲି କାଣା ହେସି କି ଯେନ୍ ଯଦି ଗୁଟେ ଲୋକକେ ଦେଖିକରି ଖିସେ ହଉଥିସି, ସେ ଲୋକକେ ହିଁ ପ୍ରୋବ୍ଲେମ୍ ହେସି। ତ ତାପରେ ହେନ୍ତା ତ ସବକର୍ ଟାଇମ୍ ଆଏସି, ତ ନାଇଁ କହେସନ୍ କେଁ, 100 ଦିନ ସୁନାର ହେଲେ ଗୁଟେ ଦିନ ଲୁହାର। ତ ହେନ୍ତା ଗୁଟେ ଦିନ ଆସ୍ଲା, ଆରୁ ଯେନ୍ ମାନେ କିନି ମତେ କହୁଥିଲେ, ସେମାନେ ହିଁ ନିଜେ ନିଜେ ସେ କାମଟା କରସନ୍, ଆରୁ ସେମାନେ ବି ସେ ଡ୍ରେସ୍ ପିନ୍ଧସନ୍, ନାଇଟି ପିନ୍ଧସନ୍, ବଡ଼ ମୋବାଇଲ୍ ଧରସନ୍, ତାପରେ ଭ୍ଲଗ୍ ଭିଡିଓ ବି ବନାସନ୍। ଛୋଟିଆଟା ବନାଲେ ବି ଭିଡିଓ ତ ଭିଡିଓ ଏକା ହେସି ଭାଇ। ତ ଯେନ୍ ଥୁକଲା ଥୁକେ ନିଜେ ଚାଟବ, ର ଆନ୍ ମୁହଁକେ ପୁଛି ଦେସି। ଯେନ୍ ଥୁକଲା ଥୁକେ ନିଜେ ଚାଟବ, ତ ସେ ଥୁକ୍‌କେ ପହେଲା ଥୁକବ କେନ୍ଥିର୍ ଲାଗି? ଯେନ୍ ଲୋକମାନେ ନିକେ କହେସନ୍, ସେମାନେ ପହେଲା ନିଜକେ ନାଇଁ ଦେଖନ୍ ଆରୁ ନିକେ ଲୋକକେ କହେସନ୍। ଏନ୍ତା ଲୋକ୍ ଦୁନିଆତେ ଥିସନ୍। ଏ ଦେ, ଧର, ଇ ପଇସା ଝନେ ଜାନେ ରଖିଦେ। ଯା, ମତେ ଛନ୍ ରଖିଦେବୁ ଯା। ତ ବାକି କଥା ପରେ କଥା ହେମା, ଇମାନେ ଆର୍ ମତେ କଥା ନାଇଁ କରେ ଦିଅ। ଲେକିନ୍ ନିଜର୍ ଥୁକଲା ଥୁକି ଯେନ୍ ମାନେ ଚାଟସନ୍ ନିକେ, ସେମାନେ ନିକେ ଗୁଟେ ହୀନ ଜାତିର ପଶୁ ସାଙ୍ଗେ ସମାନ। ଦେ, ମୁଇଁ ରଖିଦେମି ଯାଇ। ଆର୍ ନିକର୍ ବ୍ୟାଙ୍କରେ 20 ଟଙ୍କା ପାର୍ସଲ ମାରିଦେମି। ଯେହେତୁ ପ୍ରୋଗ୍ରାମ ଅଛେ କିଛି ବନାବାର୍, ତ ତାର୍ ଆଗରୁ କିନି ଗ୍ୟାସ୍‌କେ ଆରୁ ମାର୍ବଲକେ ଭଲସେ କରି ସଫା କରିଦେସି। କେତେବେଲେ କାଣା ପଡ଼ିଯିବା, ହେନ୍ତା ବି କିଛି ଗ୍ୟାରେଣ୍ଟି ନାଇଁ ସେ, ତ ସେଟାକେ ଫେର୍ ବେଟବାର୍ ପଡ଼ବା ବୋଲିକରି। ତାପରେ ଚିନି ରସ୍ ବନାମି, ତ ମିଠା ହିଁ ବନାମି। ଆପଣମାନେ ତ ଜାନି ପାରଲେ ଇନୁ ଯେ ମୁଇଁ ମିଠା ହିଁ ବନାମି, ଲେକିନ୍ କାଣା ବନାମି, ଥମ୍ବନେଲ୍ ଦେଖିକି ତ ଜାନି ଯାଇଥିବ ଯେ ମୁଇଁ କାଣା ବନାମି। ତ ଇନ ଦେଇଦେଲି ଭରପୁର ଚିନି, ଚିନି ଶିରା ବନାବାର୍ ଲାଗି। ତାପରେ ମଇଦା ଦୁଇ ପ୍ୟାକେଟ୍ ଆନିକି ରଖିଛେଁ। ଏକ୍ଚୁଆଲି କିନି ଲୋକ୍ କହେସନ୍ ଯେ ଖୁଲା ମଇଦା ଶସ୍ତା ମିଲସି ବୋଲିକରି, ଲେକିନ୍ ଖୁଲା ମଇଦା ଆନବ ବେଲେ କିନି 4 ଦିନ ଗଲା ପରେ ଦେଖବ ସେନ କିରା ହେଇଯାଇଥିସି ନା। ଲେକିନ୍ ମୁଇଁ ଯେନ୍ ମଇଦା ଆନିଛେଁ କିନି, ସେ ମଇଦାଟା ମାସେ 1.5 ମାସ ହେଇଗଲା ନା, ଫେର୍ ବି ଆଏଜ୍ ତକ୍ କିଛି ନାଇଁ ହେବାର୍ ତାଲି, ଜାନିଛ। ମୁଇଁ ଯେତେବେଲେ ଦେଖିନି କିନି ମତେ ବିଶ୍ୱାସ ନାଇଁ ହେଲା, ଲେକିନ୍ ଦୁଇ ପଇସା ଅଧିକା ଦେବ, ଲେକିନ୍ ଭଲ୍ ଜିନିଷ୍ ଖାଏବ, ମୁଇଁ ହେନ୍ତା ଭାବଲି ବଲ ତ। ପହେଲା ତ ଗୁଟେ ପ୍ୟାକେଟ୍ ଫାଡ଼ଲାଟା ଥିଲା ବୋଲ ତ, ତ ସେଟାକେ ମୁଇଁ ଛାନଲି। ଯେତେବେଲେ ଛାନଲି କିନି ସେନ ଖୁଦ୍ରି ଗୁଟେ ବି ନାଇଁ ବାହାରିଲା, କିରା ତ ବହୁତ ଦୂରର କଥା ଏ। ତାପରେ ଆର୍ ଗୁଟେ ପ୍ୟାକେଟ୍‌କେ ଫାଡ଼ି କରି ଇନ ଦେଇଦେମି, ଅଧା ବାଗି ଦେମି ବୋଲ ତ, ଆରୁ ଅଧା ବାଗି ରଖିଦେଇଥିମି। ତାପରେ ଚିନି ଶିରା ତ ସେଆଡ଼େ ଟିକେ ଘାଣ୍ଟି ଦଉଛେଁ, ଇଆଡ଼େ ତେଲ୍ ଟିକେ ବି ଦେଇଦେମି ବୋଲ ତ। ଇନ ଗୁଡ଼ ଟିକେ ରଖିଦେଇଥିସି, ଯେହେତୁ ଯଦି ପାଏନ୍ ହେଇଯିବା କି କିଛି ବି ହେବା ବେଲେ ସେଟାକେ ୟୁଜ୍ କରି ହେବା ବୋଲିକରି ଟିକେ ବାଗି ହେଥିର୍ ଲାଗି ରଖିଦେଲି। ତାପରେ ଇନ ଦେଲି ପୁରା ତେଲ୍, ଢେର୍ ସାରା ତେଲ୍ ଦେନି। ତେଲ୍ ଦେଇକରି ଇଟାକେ ଭଲସେ କରି ମାନେ ଇ କରିଦେମି, ମଏନ୍ ହେଇଯିବା ଯେନ୍ତା କି। ତାପରେ ମିକ୍ସ କରବାର୍ ପରେ କିନି ଇଟାକେ ପହେଲା ମୁଠି ବାନ୍ଧି କରି, ହାଲକା ହାତରେ ମୁଠି ବାନ୍ଧି କରି ଦେଖବ, ଆର୍ ହାଲକା ହାତରେ ଭାଙ୍ଗି ଦେଖବ। ତାପରେ ଯାଇକରି ନାଇକେ ଜାନବ ଯେ ଇଟା ଭଲସେ ମଏନ୍ ହେଇଛେ ଆର୍ କ୍ରିସ୍ପି ବନିଛେ ବୋଲିକରି। ତ ତାପରେ କିନି ମୁଇଁ ଇଟାକେ ଚିନି ଶିରା ବି ଘାଣ୍ଟି ବସଲି, ଆରୁ ଚିନି ଶିରା ଯେନ୍ତା ଟିକେ ଟିକେ ଚପ୍ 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 କଲା କିନି, ତାପରେ ଏନ୍ତା ମାନେ ହେଇଗଲା ବଲ ତ। ପହେଲା ହାତ୍ ପୁଛୁଛେଁ, ମୁଇଁ ଆପଣମାନଙ୍କୁ ଦେଖାମି। ଝାଲ୍ ଦେଖ କେନ୍ ବତରେ ବାହାରୁଛେ। ଆଜ୍ ବହୁତ ଖରା କରୁଛେ, ଆର୍ ଯେବେ ବି ବହୁତ ଖରା କରସି କିନି ଖୁବ୍ ବର୍ଷା ହେସି, ଜାନିଛ। ତ ଦେଖଲେ ପୁରା ଚିପ୍ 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 ହେଇଛେ। ତ ହେନ୍ତା ଯେତେବେଲେ ହେବା ନିକେ ତାପରେ ହେଇଯାଏସି ଚିନି ଶିରା। ଆର୍ ବେଶୀ ଯଦି ହେଟାକେ ତାର୍ ବନାବ ବେଲେ କିନି ହେଟା ଭଲ୍ ନାଇଁ ହୁଏ, ମାନେ ସେ ଶିରାଟା କିନି ସେ ଯେନ୍ଟା ବି ତମେ ବନେଇଥିବ ସେ ମିଠା ଭିତରେ ନାଇଁ ସମେ। ତ ଇନ ତାପରେ ମୁଇଁ ପାଏନ୍ ଟିକେ ଟିକେ ଦେଇକରି କିନି ଇଟା ଚଟକି ଦେଲି। ଆର୍ ଏତ୍କି ଟିକେ ବନାବାର୍ ଲାଗି ଏଖା ମତେ କେତେ ବେଲ୍ ଲାଗଲା ଯେ କାଣା କହେମି। ତ ଏତ୍କିରେ ଦେଖି କରି କିନି ଲାଗ୍ବା ଯେ ଲୋକକେ ଏତ୍କିଟା ତ ମାନେ ଏତ୍କି ଢେଣେକ୍ ବି ନାଇଁ ହୁଏ ବୋଲିକରି, ଲେକିନ୍ ଇ ଢେଣେକ୍‌କେ ବନାବାର୍ ଥି ପୁରା ମୋର୍ ବ୍ୟାଣ୍ଡ ବାଜି ଯାଇଛେ ଆଜି, ଜାନିଛ କିନି। ସର୍ଟକଟ୍ ମାରିକରି ନଡ଼ିଆକେ କରିଦେଇଥିଲି ମୁଇଁ ଗ୍ରାଇଣ୍ଡରରେ ପିସି, ଆର୍ ତାର୍ ପରେ ଦେଇଥିଲି ଚିନି। ଚିନିରେ ଯେନ୍ ମିକ୍ସ ଗ୍ରାଇଣ୍ଡର କୁରା, ମାନେ ନଡ଼ିଆର କୁରା ଥିଲା ଗ୍ରାଇଣ୍ଡର ଜାର୍‌ରେ, ସେଟାକେ ଦେଇକରି ଚିନିରେ ଟିକେ ମିକ୍ସ କରିଦେବି। ଆରୁ ଟିକେ ଖାଲି ଗରମ କରମି ବଲ ତ, ଆର୍ ଟିକେ ଖାଲି ଭାଜ୍ମି, ବେଶୀ ଇଟାକେ ମୁଇଁ ପାଏନ୍ ନାଇଁ କରେ, କାରଣ ମତେ ପୁର୍ ଭରବାର୍ ଅଛି, ସେଥିର୍ ଲାଗି। ଆଉ ଇଟାକେ ହେନ୍ତା ସୁଖା ସୁଖା କରିଥିଲେ ବି ହେଇଥିତା, ଲେକିନ୍ ମୁଇଁ ଟିକେ କଢ଼େଇରେ ଦେଇକରି ଟିକେ ଖାଲି ବସ୍ ଗରମ କରିଦେନି। ଯେହେତୁ ସେ ମୋର୍ ପାଖେ ପୁର୍ନାଟା ଥିଲା କିନି, ତ ସେ ପୁର୍ନାଟା ଟିକେ ଢେଣା ହେଇଯାଇଥିଲା, ତ ସେଟା ଟିକେ ମିକ୍ସ ହେଇକରି ଟିକେ ବିଲି ଯିବା ବୋଲିକରି ଏନ୍ତା ହିସାବେ। ତାପରେ କିନି ମାର୍ବଲକେ ଆଜ୍ ବହୁତ ଭଲସେ ମୁଇଁ ସଫା କରିଛେଁ, ରେତି ରେତି କରି ଧୁଇଛେଁ। ଇନ ଆମର ସାକ୍ଷୀ ପୁରା ମାନେ ମୋବାଇଲକେ ଲୁହୁପିବାର୍ ଲାଗି ପୁରା ଜୋର ସୋର ସେ ପ୍ରୟାସ କରିଥିଲା। ତାପରେ କିନି ମୁଇଁ ଗୁଟଲି ବନେଇଦେଲି। ଆଉ ଇଟାକେ ମୁଇଁ ପହଲା ବେଲି ଦେସି କେତେଟା, ଆର୍ ତାର୍ ପରେ ଯାଇକରି ମୁଇଁ ଆରମ୍ଭ କରମି ତେଲ୍ ଗରମ କରିକିନା। ତ ବେଲନା ପିଢ଼ା ମାନେ ଆନଲି, ଯେହେତୁ ମୁଇଁ ବହୁତ ଭଲସେ ସଫା କରିଛେଁ, ଆର୍ ଇନ ମୁଇଁ କିଛି ବି ନାଇଁ ପକାବାର୍ ତାଲି ଏବେ ପତେ, ନାଇହେଲେ ତ ମୁଇଁ ବେଲନା ପିଢ଼ାଥି ବେଲିଥିତି, ତ ମାର୍ବଲରେ ହେଥିର୍ ଲାଗି ମୁଇଁ ବେଲି ଦଉଛେଁ। ତ ଇଟାକେ ପହଲା ବେଲି ଦେସି, ସିଆଡ଼େ ମୁଇଁ ସେଟାକେ ମିକ୍ସ କରି ଛାଡ଼ି ଦେଇଛେଁ ଯେ ନଡ଼ିଆର ପୁର୍। ଆଉ ଇଟାକେ ମୁଇଁ ଛୋଟ୍ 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 କରି ବେଲୁଛେଁ। କାନମୁଡ଼ା ବନାବା ବୋଲି ଭାବୁଛ କେଁ? କାନମୁଡ଼ା ନାଇଁ ବନା ହେ, ଇଟା ମୁଇଁ ବନାମି ଗୁଜିଆ। ଯେହେତୁ ଘରେ କିଛିଟା ତ ହେ ନାଇଁ, ଆରେ ଆଗକେ କିନି ବହୁତ ସାରା ଫେଷ୍ଟିଭାଲ ଆସୁଛେ, ଏନ୍ତା ଗୁଜିଆ ବି ବନେଇ ପାରବ। ଆର୍ ମୁଇଁ ତ ଏବେ ଭାବୁଛେଁ କିନି ମୁଇଁ ଯାହା ହେବା, ଯାହା ବି ଫେଷ୍ଟିଭାଲ ହେବା, ଘରେ ବନାମି ମିଠା, ବାହାରୁ ଆର୍ ମିଠା ନାଇଁ ଆନା ନା। ତାପରେ ଇନ ମଝି ମଝି ସେଟାକେ ରଖିଦେଲି। ମୋର୍ ପାଖେ ଗୁଟେ ମସିନ୍ ଅଛେ, ଏଟା 5 ଟଙ୍କା ଦେଇକରି କିନି ମୁଇଁ ସାୟଦ୍ 5 ଟଙ୍କା କି 10 ଟଙ୍କା ଦେଇକରି ମୀନା ବଜାରରୁ ଘିନି ଆନିଥିଲି। ତ ଇନ ସେ ଯେନ୍ ରୁଟିଟା ଯେନ୍ ବେଲିଥିଲି ମଇଦାର, ସେଟାକେ ଦେଲି, ସେନ ମଝିନା ପୁର୍ ଦେଇକରି ସାଇଡ୍‌ରେ ପାଏନ୍ ଦେଇକରି ଇନ ଚାପି ଦେବ, ହେଇଯିବା ଗୁଜିଆ ରେଡି। ଆର୍ ବେଶୀ କିଛି ଝଞ୍ଝଟ୍ ନାଇଁ ନା, ବେଶୀ ଝଞ୍ଝଟ୍ ଲାଗ୍ସି ଇଟାକେ ବେଲବାର୍ ଥି। ବେଲବାର୍ ଥି ମାତର୍ ପୁରା ବଜା ବାଜି ଯାଏସି, ଖାଲି ଚଟକୁଥିବ, ବେଲୁଥିବ, ଚଟକୁଥିବ, ବେଲୁଥିବ, କେତେଟା ବେଲବ ଛୋଟ୍ ଛୋଟ୍ କରି, ପୁରା ହେନ୍ତା ଲାଗ୍ସି। ତାପରେ ଇନ ଦେଇଦେଲି ଗୁଜିଆ, ଆରୁ ତେଲ୍ ଗରମ ହେଇଥିଲା ନା, ତ ଦେଖଲି ମୁଇଁ ଯେ ବେଶୀ ଗରମ ତ ନାଇଁ ହେବାର୍, ଲେକିନ୍ ହାଲକା ଗରମ ହେଇଛେ। ଆରୁ ହାଲକା ଗରମ ତେଲ୍‌ରେ ଏକା ଛଣା ଯାଏସି ଏନ୍ତା ଜିନିଷ୍। ବହୁତ ଗରମ ହେଇଯାଇଥିଲେ କାଣା ହେସି, ଇଟା କିନି ଖାସ୍ତା ନାଇଁ ବନେ, ଯେନ୍ ନାଇକେ କ୍ରିସ୍ପି ଟାଇପ୍‌ର ଯେନ୍ ନାଇକେ ହେନ୍ତା ନାଇଁ ବନେ, ଲସ୍ କରସି, ନାଇଁ ହେଲେ କିନି ଭିତରେ ନାଇଁ ସିଝିଥାଏ, ବହୁତ ସାରା ଜିନିଷ୍ ହେସି। ତ ମୁଇଁ ହାଲକା ଗ୍ୟାସ୍‌ରେ, ଦୁଇଟା କାରଣ ଅଛି ଛାନବାର୍। ଯଦି ମୁଇଁ ହାଲକା ଗ୍ୟାସ୍‌ରେ ଇଟାକେ ଛାନମି ବେଲେ କିନି ସିଆଡ଼େ ମତେ ଟାଇମ୍ ମିଲବା, ଯେହେତୁ ମୁଇଁ ବେଲି ପାରମି। ଆରୁ ହାଲକା ଗ୍ୟାସ୍‌ରେ ଯଦି ମୁଇଁ ଛାନମି କିନି ଆରାମ ସେ କରି ସିଝବା, ଆର୍ ଆରାମ ସେ କରି ସିଝବା ବେଲେ ବହୁତ ଭଲ୍ ଖାସ୍ତା କ୍ରିସ୍ପି ବନବା, ଆର୍ 2-4 ଦିନ ତକ୍ ରହେବା। ତ ତ କ୍ରିସ୍ପି ହେଇକରି ରହବା ବୋଲ ତ, ନାଇଁ ହେଲେ ତ ଜାନୁଛ, ଡବା ଭିତରେ ଭରିଦେଲେ ଲସ୍ କରସି ନି ୟା। ତାପରେ କିନି ଫେର୍ ମୁଇଁ ହେନ୍ତା ବନେଇ ବସଲି, ବେଲି ବସଲି, ତାପରେ ବନେଇ ବସଲି, ଏନ୍ତା ହିଁ ପ୍ରୋସେସ୍ ମୋର୍ ଚାଲିଥିଲା। ସିଆଡ଼େ ଛାନବାର୍ ବି ଚାଲିଛେ, ଗୁଟେ ଥର ମୁଇଁ ଛାନିଦେଲି ଆର୍ ଗୁଟେ ଥର ଫେର୍ ଝପେଇ ଦେଇଛେଁ, ଆର୍ ଇଟା ଫେର୍ ଥରେ ମୁଇଁ ବନଉଛେଁ। କେତେ ଝଟପଟ ଫଟାଫଟ ପୁରା କାମ୍ ହେଇଯାଉଛେ 9x ସ୍ପିଡ଼ରେ। ତାପରେ ଇନ ଫେର୍ ଗୁଟଲି ବନାନି। ଆରୁ ଏତ୍କି ଟାଇମ୍ରେ କିନି ବାଦଲ ପୁରା ଢାକି ଦେଇଥିଲା ନା, ଆର୍ ଯେନ୍ତା ମୁଇଁ କିନି ଗଲି ବାହାରକେ, ଜୋର୍ ଦୋର୍ ସେ ବର୍ଷା ହଉଥିଲା। ଆରୁ ଇଆଡ଼େ ତାପରେ ଆସ୍ନି, ମୁଇଁ କାଢ଼ିଦେଲି। ଆରୁ ମୁଇଁ କିନି ମାନେ ଭାବି ନାଇଁ ଥାଇ ଯେ ଏତେ ଜଲ୍ଦି ଭୁରି, ମାନେ ଭୁରି ଗୁଟେ ଗୁଟେ ଥିପୁ ଥିପୁକେ ପୁରା ରୁକିଦେଲା, ପାଏନ୍ ଯେ ରୁକିଦେଲା ଯେ ମୁଇଁ ଧର ଧର ଯାଇକରି ସେ ଝରକା ଆଡ଼େ ଯେନ୍ ଆମେ ନାଇଁ ଢାକସୁଁ କାଁ, ହେ ଢାକବାର୍ ଥି ସେ ପଟିକେ ଢାକିଦେଲି। ଆର୍ ଆସ୍ଲେ ଇଟା ଲାଇଟ୍ ଜଲେଇଥିଲି, ମୋବାଇଲର ଲାଇଟ୍ ଜଲେଇ କରି ମୁଇଁ କାମ୍ କରୁଥିଲି। ତାପରେ ଚିନି ଶିରାରେ ଦେଇଦେଲି, ଆରୁ ଇଟାକେ ଟିକେ ମିକ୍ସ କରିଦେମି, ଆରୁ ତାପରେ ଫେର୍ ଆରାମସେ କରି ବନାମି। ପାଏନ୍ ଟିକେ ଛାଡ଼ୁ, ପାଏନ୍ ଛିଚା ପୁରା ବାଜୁଛେ ଯେ କିନି, ଭଲ୍ ନାଇଁ ଲାଗବାର୍ ଜାନିଛ କିନି, ପୁରା ମାନେ ସବୁ ଜିନିଷ୍ରେ ଛିଟକି ଯାଉଛେ ପୁରା ହେନ୍ତା। ତ ଟିକେ ଛାଡ଼ି କରିକିନି ଇଟାକେ କାଢ଼ମି, ଆର୍ ଟିକେ ଛାଡ଼ି କରି ଏଖା ଫେର୍ ଥରେ ବନାମି। ତ ସେତ୍କି ଭିତରେ ଚାଲ ଯିମା ବାହାରକେ, ଦେଖଉଛେ ମୁଇଁ ଆପଣମାନଙ୍କୁ ବର୍ଷା। ଖରା କରୁଛେ ଆର୍ ଏନ୍ତା ତୁଡ଼େ ପାଏନ୍ ମାରିଦେଲା, ପୁରା ମାନେ ଧରତ୍ ଧରତ୍ ଯାଇକରି ମତେ ଆଡ଼ବାକେ ପଡ଼ଲା। ବାକି ପାଏନ୍ ମସ୍ତ ଲାଗୁଛେ। ଏନ୍ତା ଗରମୁଥିଲା ଯେ, ଏନ୍ତା ଗରମୁଥିଲା ଯେ ନାଇଁ କହ। ପୁରା ପାଏନ୍ ସାଙ୍ଗେ ବର୍ଷି ଦେଲା ଯେ। ଚମକହ, ଆର୍ ଚମକହ, ନାଇଁ ପାରଲାଟା ଆର୍ ଚମକହ। ଯେତେ ହଉଛେ ଚମକହ। ଇଟାକେ କିନି ହାତେ ବନାଲେ ବହୁତ ପରିଶ୍ରମ ଲାଗ୍ସି। ଏକ୍ଚୁଆଲି ଇଟା ବନା ଯାଏସି ହୋଲିରେ, ଆରୁ ସବୁ ଫେଷ୍ଟିଭାଲର ଗୁଟେ ଗୁଟେ, ଯେନ୍ତା କି ହୋଲିରେ ଗୁଜିଆ ବନା ଯାଏସି, ଆରୁ ମଗଶିର୍ ମାସେ ମଡ଼ା ପିଠା ବନା ଯାଏସି ମଗଶିର୍ ପାଲିତି। ହେନ୍ତା ସବୁ ଫେଷ୍ଟିଭାଲର ଗୁଟେ ଗୁଟେ ମିଠା ଅଛି, ଯେନ୍ତା କି ରଜରେ ପୋଡ଼ ପିଠା ବନା ଯାଏସି, ହେନ୍ତା। ତ ଇନ ତାପରେ କିନି ମୁଇଁ ବନାଲି, ଆରୁ ପୁରା ସବୁ ହିଁ ବନେଇ ପକାସି ବଏନି, ସବୁକେ ବେଲି ଦେଲି ଭଲସେ, ତାପରେ ସବୁକେ ବନେଇ ପକାଲି, ଆର୍ ମୁଇଁ ଏନ୍ତା ଛାନି ବସଲି। ତ ପୁରା ମାନେ ବହୁତ ବହୁତ ସାରା ଏକା ସଙ୍ଗେ ଛାନିଦେଲି। ତାପରେ ଚିନି ଶିରାରେ କିନି ମୁଇଁ ଇଟାକେ ଝପା ତେଲ୍ ଗନି, ଆର୍ କାଢ଼ ତେଲ୍ ଗନି, ଝପା ତେଲ୍ ଗନି, ଏନ୍ତା କରି ପୁରା ସବୁକେ ମୁଇଁ ବନେଇ ପକାଲି ସିର୍ ଶିରା। ଯଦି କାଣା କାମଟେ କରବାର୍ ଅଛି ବେଲେ ଦୁଇ ପହରେ ନାଇଁ ଉଣ୍ଡି କରି, ନାଇଁ ଥକି କରି, ନାଇଁ କିଛି କାମ କରିକିନା ନାଇଁ କେଁ, ସେ ଜାଣା ବି ବନାବାର୍ ଅଛି, ବନାବ ବେଲେ ଯିକରା ବାଜିଛ, ପୁରା 6:30 ବାଜିଗଲା ନା ଇଟା ମତେ। ଆର୍ ଏବେ କିନି ମୁଇଁ ଇଟା ପାତଲଘଣ୍ଟା, ମିର୍ଚା, ଭେଣି ଇଟା ମାନେ ଅଛି, ଇଟା ମାନେ କେବେ କାମେ ବେଟମି। ଏ ଫାଇନାଲି ସରିଗଲା, ଯାହା ବି ହଉ। କଚରା ଗଦା ଗୁଟେ ଅଛି, ଭଲ୍ ନାଇଁ ଲାଗେ ନା। ଭିଡ଼ିଓକେ କ୍ୱାଲିଟି ଡ୍ୟାମେଜ୍ କରୁଛେ କଚରା ଗଦା। ଭାବିଥିଲି କିନି ଚାଲି ଯିମୁ ବୋଲିକରି, ଲେକିନ୍ ଘାଏ ଆସିକରି ରଡ଼ି କରି ଯାଇ ସାରଲେ ନା, ସାମାନ ବୁଲେଇ ନେଇଥିଲି, ହାଁ। ତ ମୁଇଁ ଆମୁଲ ଶୁଖେଇ ଦେଇଥିଲି ଉପରେ, ତ ସେଟାକେ ଘିଚି ନଉ ନଉକେ ପାଏନ୍ ଢପ୍ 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 କରି ନର୍ଦି ଆସଲା, କାଲି ଯେନ୍ତା ନର୍ଦି ଆସଲା। କାଲି ଆମେ ଚାଲି ଯାଇଥିନୁ ରୋଡ଼ ବାଟେ ଆର୍ ବେଙ୍ଗଟି ବେଲେ, ହେ ଦେଖ ଗୋ ବହୁ, ଏଟା ପାଏନ୍ ଆସୁଛି କାଏଁ ଯେ, ରେ ପାଏନ୍ ନର୍ଦହ, ନର୍ଦହ ବୋଲି ବୋଲେ ଆମେ ଭିଜି ଗନୁ। ଏ ଯେନ୍ତା ଘିଚି ନେଇକରି ରଖି ଦଉ ଦଉ କିନି ଇଆଡ଼େ ପାଏନ୍ ମାରିଦେଲା, ଆର୍ ସବୁ ପଟି ମାନେ ଭିଜି ଗଲା ଯେ କିନି, ହେ ଦେଖ। ଏଟା ମାନେ ସବ୍ ଭିଜି ଗଲା କିନି, ତ ହେଟା ମତେ ହୁରୁଥିଲେ ଆସିକରି। ଏଇଟା 10 ଟଙ୍କା ନେସି। 10 ଟଙ୍କା ଦିଅ ସେଟା। ଦେଖା ଇଆଡ଼େ ଟିକେ। ଦେଖା, ଦେଖା, 10 ଟଙ୍କା ଜିନିଷ ମୁଇଁ ଦେଖସି। ଦେଖ, ଏଟା ବଲୁନ ଖେଲବାଟା। ଏଟା ବାଟି। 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 ପିଙ୍ଗ ପାଙ୍ଗ ବଲବୋ। ଏଟା ସେ ଉଡ଼ାବାଟା। ଇଥି ଡାଙ୍ଗ କେଁ ସେଠି? ଇଟା ହେ ଗୋ ମାତା ଶ୍ରୀ। ନାଇଁ ସେ। ହେ ହୋ। ଲଗେ ଦେଖ ରେ, ଲଗେ ଦେଖ। ଆରେ ଇଟା କି ଚାଲେ ଇଟା? ଲଗେ ଦେଖ, ତଲ ଆଡ଼ୁ ଲଗେ ଦେଖ। ଇଆଡ଼ୁ ଲଗା ରେ। ଲାଗୁଛେ? ତ କେନ୍ତା ସେ? ନାଇଁ ସେ। ଖେଲବାଟା ଯେତେ ଡାଙ୍ଗ ହେଲେ ତ, ନାଇଁ ବିନା ଡାଙ୍ଗ ଥି କେନ୍ତା ଉଡ଼ାବୁ? ତାରପରେ ଯେନ୍ ଚିନି ଶିରାରେ ମୁଇଁ ଝପେଇ କରି ରଖିଥିଲି ପହେଲା, ତ ଇଟା କେଚପ୍ ଇଟା ମାନେ ଥିଲା, ମସଲା ମାନେ ଥିଲା, ଯା ନେ ରଖିକରି ଆସବୁ ବେନି। ନଡ଼ିଆ ପୁର ଏକ୍ଚୁଆଲି ସରିଗଲା ବଲ ତ ହେଥିର୍ ଲାଗି କିନି ମୁଇଁ ଟିକେ ବାକି ସେ ଯେନ୍ ମଇଦା ଚଟକିଲାଟା ରଖିଦେଇଛେଁ। ଆର୍ ବାକି ଯେନ୍ ବଚଲା ଦେଖ, ଏତେ ସବୁ ବନିଥିଲା, କେତନି କେତେ ସାରା ବନିଥିଲା। ତ ଆମର୍ ବେଙ୍ଗଟିକେ ଦେମି। ଆରୁ ନନି ତ ନାଇଁ ନା, ବାକି ନନିକେ ମତେ ବହୁତ ମିସ୍ ଲାଗ୍ସି। ଯେବେ ବି ଜାଣା ବନାସି କିନି ପହେଲା ପଚରାସି, "ମଝିଆ ମା କାଣା ବନଉଛ?" ବଲିକରି ମତେ ବହୁତ ମିସ୍ ଲାଗ୍ସି। ବାପାକେ ଦେମି। ଆର୍ ଇଟା ଟିକେ ଥଣ୍ଡା ହଉ ବୋଲଛେ, ଆର୍ କାଢ଼ି କରି ଇଟାକେ ମୁଇଁ ରଖି ଦଉଛେଁ, ପରେ ଡବାତି ଭରମି। ତ କେତନି କେତେ ସାରା ବନିଗଲା। ତାପରେ ମୁଇଁ ଇନ ଆସିଗଲି, ଆରୁ ଇନ କିନି ଇଟା ସବୁ ପାତଲ ଘଣ୍ଟା ଥିଲା, ଆର୍ ଭେଣି ଥିଲା, ସବୁକେ ବାଛି ଦେବ ବୋଲିଥିଲେ। ଇ ସବୁ କାମରୁ କିନି ମତେ ମତେ ଫୁରସତ୍ ନାଇଁ ମିଲେ ଆର୍ ମୁଇଁ କେନ୍ ଆଡ଼େ ଟିକେ ବାହାରି ବି ନାଇଁ ପାରେ। ତାପରେ ଅଂଶିକାକେ କହିଲି, ବେଙ୍ଗଟି ତ ଖାଲି ଇଲଗେ ବସିକରି ଭାଷଣ ମାରୁଥିଲେ ମଝିଆ ବେଙ୍ଗଟି। ଅଂଶିକାକେ କହିଲି ବେଟି ଲାଗ ବୋଲିକରି, ତାପରେ ଆୟୁ ବି ଆସ୍ଲା, ବେଟି ଲାଗଲା, ଆର୍ ମା ବି ଆସିକରି ବେଟି ଲାଗଲେ ବଲ ତ। ଆର୍ ଇଟା ତ ଖାଲି ବସ୍ ଏତ୍କି ଖାଲି କଥା ହେବେ କି କହ ନେଇ ନା। ତାପରେ ମୁଇଁ ତ ସିଆଡ଼େ ରନ୍ଧା ବଢ଼ା ମୋର୍ ଚାଲିଛେ, ଆରୁ ମୁଇଁ ଭାତ୍ ଭୁତା ଟିକେ ବସେଇ ଦେସି, ଆର୍ ସେ ସାଙ୍ଗେ ଏଖା ମୁଇଁ କାମ୍ କରି ପକାସି ଏକ୍ଚୁଆଲି, କାଁ କରବ କହ। ତ ଇଆଡ଼େ ଆର୍ ସିଆଡ଼େ, ସିଆଡ଼େ ଆର୍ ସିଆଡ଼େ ପୁରା। ତାପରେ ମଝି ଗୁଟେ କମେଡି ମାରଲା ଯେ ଅଂଶି ବୋଲସି, ଆୟୁ କିନି, ହସି ହସି ପୁରା ଲଟକି ଗନୁ ଆମେ ପୁରା, ଜାନିଛ କିନି। ମୁଇଁ ତ ପୁରା ସଟକି ଯିବାକେ ବେଲେ, ତାପରେ କିନି ମା କିନି ଗୁଏଲ୍ ଦେଲେ, ଭୁରକୁଟି ହଉଥ ଇ ଲକା ସବୁ, ଆରୁ ସବୁ ଇଟା ବେଟା ବୁଟି କର ବେଲାକେ। ତାପରେ ମୁଇଁ ଭେଣିକେ ବେଟିଲି, ଆର୍ କୁହା ସଡ଼ା ଯାହା ବି ପାତଲ୍ ଘଣ୍ଟା ଗୁଟି ଥିବା ନି କେଁ, ଯାହା ଗୁଟେ ବି ଦେଖବ କିନି ମା ପୁରା ଏନ୍ତା ଏନ୍ତା ସବୁ ନୁଢ଼େଇ ନେସନ୍, ଜାନିଛ। ଲେକିନ୍ ମୁଇଁ କିଛି ବି ନାଇଁ କହେ ବଲ ତ, ହେନ୍ତା କାଏଁ କହିଯିମି କହ, ତାକର୍ ପିଲାର୍ କମାଲ୍ ଆଟେ ତ ବଲସି। ଆରୁ ତାପରେ କୁହେଲା ସଡ଼ଲା ଯାହା ବି ଭେଣି ଭୁଣା ଥିଲା କିନି ସବୁ ଆମେ ହଲ୍କେ ଦେଇଦେନୁ। ତାପରେ ମୁଇଁ ଆସ୍ନି ଆମର ରନ୍ଧା ଘର୍ ଫେଭରେଟ୍ ବାଲା ଭାତ୍କେ ଗାଲି ଦେଇଥିନି। ଆର୍ ସେନ ମୁଇଁ କାଣା ଗୁଟେ ବସେଇଛେଁ ଯେ ମତେ ସୋର୍ ନାଇଁ ଆସ୍ବାର୍, କାଣା ବସେଇଛେଁ, ମସଲା କଷୁଛେଁ ବାଗି ଲାଗୁଛେ, ଆଲୁ ଭାଜୁଛେଁ। ତ ମତେ କିନି ଆଜି ରାନ୍ଧବାକେ ପୁରା କେତନି କେତେ ବେଲ୍ ହେଇଗଲା। ଇଟା 8:30 ବଜେ ମୁଇଁ ଆଲୁ ଭାଜୁଛେଁ, ସବୁ କାମ୍ ସାରି ସୁରା କରି। ବେଲେ ଦେଖ, କାଣା ଗୁଟେ ଘରେ ବନାବ ତ ଖୁରି ଗିନା କେତେ ଲଟ୍କା ହେସି, ହେଁ କିନି? ତ ସେଟା ବେଟି ବୁଟା ଦେଲି, ତାପରେ ଭାତ୍ ଗାଲ୍ଲି, ତାପରେ ଖୁରି ଗିନା ମଞ୍ଜା ମୁଞ୍ଜି କଲି, ପୁରା ହେନ୍ତାରେ କିନି 6:30, 7 ବଜେ ହିଁ ବେଲ୍ ବୁଡୁଛେ। ବେଲ୍ ବୁଡବାର୍ ତକ୍ ହିଁ ହେଟା ସବୁ ବେଟା ବୁଟି କରିକି ସକଲା ବଟଲା କରବାକେ ପୁରା ବେଲ୍ ହେଇଗଲା। ତାପରେ ଆଲୁ ଭାଜ୍ନି, ତାପରେ ଇଟାକେ ରନ୍ଧା ଘରର୍ କେଚରାକେ ଟିକେ କିନି ଏନ୍ତା ବଣ୍ଢେଇ ଦେଲି। କେଚରାକେ ରାତି ନାଇଁ ଫିକନ୍ କହେସନ୍ ଯେ କିନି ଲକ୍ଷ୍ମୀ ଛାଡ଼ି କରି ଯାଏସି ବୋଲିକରି, ହେଥିର୍ଲାଗି ଏନ୍ତା ବଣ୍ଢେଇ ଦେଲି। ଆର୍ ମତେ ନାହେଲେ ଭଲ୍ ନାଇଁ ଲାଗେ ଗୋଡ଼େ ନା କେଚରା ଗୁଟେ ଗୁଟେ ଖୁପୁଥିବା ବେଲେ। ଆୟୁ ଅଂଶିକା ଦୁଇଟା କିନି ଏନ୍ତା ମିଠା ଗୁଟେ ଗୁଟେ ଖାଇଦେଲେ, ଆରୁ ସେମାନେ ନେଇ ବି ଭାତ୍ ଖୋନା ବୋଲିଥିଲେ, ଜାନିଛ। ତାପରେ କିନି ମୁଇଁ ଗଲି ଆରୁ ସେ ଯେନ୍ ମିଠାକେ ରଖିଥିଲି, ଆରୁ ବାହାରେ ନାଇଁ ରଖେ, ମୁଇଁ ଭିତରେ ରଖିଦେଇଥିଲି ବଲ ତ, ଭିତରେ ରଖିଦେଇଥିଲି। ତ ସେଟାକେ ମୁଇଁ ଇଟା ଆନିକରି ଡବାରେ ଭରି ଦଉଛେଁ। କେତେ ପୁରା ମାନେ ପୁରା ଅଧା ଡବାରୁ ଅଧିକା ହେଇଥିଲା, ଜାନିଛ, କେତେଟା ହେଇଥିବା କହ। ତ ଇଟା କିନି ନାଇଁ ହେଲେ ବି ଅଧା କେଜି ମଇଦାରେ ଏତେ ସାରା ବନିଛେ। ଇଥର କିନି ଆମର୍ ଗାଁ ଯଦି ଯିମି ବେଲେ ଏନ୍ତା କରି ବନାମି ଆର୍ ନେଇଦେମି। ମତେ ଭଲ୍ ଲାଗ୍ସି ବଲ ତ ଏନ୍ତା ସବୁ ଜିନିଷ୍ ମାନେ ବନାବାକେ। କାନମୁଡ଼ା ତ ସଭେ ଖାଏସନ୍, ଲେକିନ୍ ଏନ୍ତା ଏନ୍ତା ବି ତ କେବେ କେବେ ବନାବାର୍ କଥା ନାଇଁ। ତ ତାପରେ କିନି ଆଲୁକେ ଇନ ଭାଜିଦେଲି ଭଲସେ। ଆଏଜ୍ କିନି ମାନେ ଆସ୍ବେ ଲେଟ୍କେ, ଲେଟ୍କେ ବେଲେ ସାମାନ ଆନି ଯାଇଛନ୍ ଯେ କିନି 8:30 ହେଲାନ ନି ଆସ୍ବାର୍ ତାଲେ। ମୋର୍ ଦୁଇଟା ସିଆଡ଼େ ଦେଖ, ଦୁଇଟାକେ ଦୁଇଟା ଯାକ ଶୁଇଦେଲେ ନା, କେନ୍ତା କେନ୍ତା ଶୁଇଛନ୍ ଖାଲି। ଦୁଇଟା ଯାକ ଶୁଇଦେଲେ ନା, ଆରୁ ମୁଇଁ ଏବେ ଖାଇମି। ବେଲେ ସବୁଦିନ ସାଙ୍ଗେ ଖାଇସୁଁ ତ ମତେ ଇଚ୍ଛା ନାଇଁ ଲାଗୁଥିଲା, ଭେଲ୍ ଆସିଯିବେ ଜଲ୍ଦି, ଭେଲ୍ ଆସିଯିବେ। ତ ମୁଇଁ ଖାଇମି ବୋଲେ ଫିର୍ ଭିଡ଼ିଓ ଏଡ଼ିଟ୍ କରମି, ତ ହେଥିର୍ ଲାଗି କିନି ମୁଇଁ ଖାଇ ପକାସି ନା ବେନି। ବୋ କ୍ଲିପ୍ ଗୁଟେ ବନେଇଥିଲି, ତ ଭଲ୍ ଲାଗଲା, ବାକି ଭଲ୍ ଦିଶଲା ବାକି। ତ ଇଟା କିନି ଟିକେ ସେ ଯେନ୍ ଫିନିସିଂ ନାଇଁ କହେସନ୍ କେଁ, ହେଟା ନାଇଁ ଆସି। ତ ଚାଲନ୍ ଫେର୍ ଖାଇ ସାରସି, ତାପରେ ମୁଇଁ ସାମାନ ପତର ଟିକେ ରଖବାର ଅଛି, ତାପରେ ଗୁଡ୍ ନାଇଟ୍ କହେମି। ହଁ, ଆର୍ କେନ୍ତା ବନିଛେ ମୁଇଁ ନାଇଁ ଖାଇକରି ବତାମି କାଁ କହ। ଦେବ୍ ଆସିଥିଲେ, ବାକି ଦେବକେ ଟେଷ୍ଟ କରେଇଥିତି, ତାପରେ ମୁଇଁ କହିଥିତି ଯେ କେନ୍ତା ଲାଗୁଛେ ବୋଲିକରି। ଏ ଦୁଇଟା ମିଠା ଦୁଇ ଦୁଇଟା ଖାଇଦେଲେ, ତାପରେ ପାଏନ୍ ପିଇଦେଲେ, ଶୁଇଦେଲେ। ଆରୁ ଖାଇ ଚାଲରେ, ଖାଇ ଚାଲରେ, ଖାଇ ଚାଲରେ ବେଲେ ଖାଇଲେ ବି ନାଇଁ, ଶୁଇଦେଲେ ସାଙ୍ଗେ। ତ ମୁଇଁ ଖାଇଦେସି ଦୁରା ବାଗି, ଆର୍ ମୁଇଁ ବି ଡବାରେ ଭରମି ସେଟାକେ, ନାଇଁ ଲସ୍ କରବା। ତାପରେ ମୁଇଁ ବି ଶୁଇମି ଭିଡ଼ିଓ ଏଡ଼ିଟ୍ କରିକିନା। ତ ଆପଣମାନଙ୍କୁ ଦେଖଉଛେ କେନ୍ତା ବନିଛେ, ପୁରା କ୍ରିସ୍ପି ମସ୍ତ ବନିଛେ। ମତେ ତ ବହୁତ ଭଲ୍ ଲାଗଲା, ଆକ୍ଚୁଆଲି ବହୁତ ପସନ୍ଦ ଆସ୍ଲା। ଚିନିର ପାକ୍ ଯଦି ଭଲ୍ ବନିଥିବା ନି, ସବୁ ଜିନିଷ୍ ଭଲ୍ ଲାଗ୍ସି। ଆର୍ ଚିନିର ପାକ୍ ଯଦି ଭଲ୍ ନାଇଁ ବନିଥିବା, ଭଲ୍ ନାଇଁ ଲାଗେ, ପାନ୍ଚିଆ ହେଇଥିବା ବେଲେ ନି। ତ ଆପଣମାନଙ୍କୁ ବି ଦେଖଉଛେ ମୁଇଁ। ହେନ୍ତା ନର୍ମାଲି ଟିକେ ଟିକେ ମୁଇଁ କାଣା କାଣା ଟିକେ ଟିକେ ବନଉଥିସି ବଲ ତ ମତେ ଭଲ୍ ଲାଗ୍ସି ଆକ୍ଚୁଆଲି। ମତେ ପହେଲାରୁ ଏଖା କିନି ଭଲ୍ ଲାଗ୍ସି ଯେନ୍ତା ସବୁ ଜିନିଷ୍ ବନାବାକେ। ଆର୍ ଇ ସବୁ ଜିନିଷ୍ ବନାବାର୍ ଯୋଗୁ ହିଁ କିନି ମୁଇଁ ୟୁଟ୍ୟୁବ୍କେ ଆଇଥିଲି। ଆର୍ ୟୁଟ୍ୟୁବ୍ରେ କିନି ମୁଇଁ ଭାବି ନାଇଁ ଥିଲି ଯେ ମତେ ଏତେ ସାରା ଭଲ୍ ପାଇବା ମିଲବା, ଆରୁ ମୁଇଁ ସେନ ଅର୍ନିଂ କରମି କି ମୁଇଁ ମାସେ 2 ମାସରେ 10-12 ହଜାର ଟଙ୍କା କମେଇ ପାରମି। ମୁଇଁ ଇ ସବୁ ଜିନିଷ୍ କେବେ ବି ନାଇଁ ଭାବିଥିଲି ବଲ ତ। ଆରୁ ସୋସିଆଲ ମିଡ଼ିଆ ଗୁଟେ ଏନ୍ତା ଜିନିଷ୍ ଯେ କିନି ତମେ ସେ ଭିତରେ ପାହା ରଖବ ବେଲେ ଆର୍ ଭିତରକେ, ଆର୍ ଭିତରକେ, ଆର୍ ଭିତରକେ ପଲେଇ ଏଖା ଯାଉଥିବ, କେତେବେଲେ ବାହାରି ନି ପାର। ମୁଇଁ ବି ହେନ୍ତା ହେଲି। ମୁଇଁ କିନି, ହେଇ ଲୋକ୍ କହେବାର୍ ଯୋଗୁ କିନି ମତେ ଏତେ ଖରାପ ଲାଗେ କିନି, ମୁଇଁ କେତେ ଥର ଭିଡ଼ିଓ ବନେଇଛେଁ ଯେ ମୁଇଁ କିନି ୟୁଟ୍ୟୁବ୍ ଛାଡ଼ିଦେମି ବୋଲିକରି। ଲେକିନ୍ ସେନ ଫିର୍ କମେଣ୍ଟ ଆସ୍ବା ଯେ ଦିଦି, ତମେ ନାଇଁ ଛାଡ଼, ନାଇଁ ଛାଡ଼ ବୋଲିକରି। ତ ହେନ୍ତା ସପୋର୍ଟ ମିଲସି ବୋଲିକରି ଏକା ଛାଡ଼ି ନାଇଁ ହୁଏ। ତ ମୁଇଁ କିନି ଗ୍ରୁପ୍ ମିଟିଂ ଫିଟିଂ ବି ନାଇଁ ଯାଉଥିଲି ହେନ୍ତା କଥା ଲାଗି ବୋଲିକରି। ଆରୁ ମୁଇଁ ଇସି ମେମ୍ବରରେ ଅଛେଁ କିନି, ତ ମୁଇଁ ଇଟା ବି ଛାଡ଼ିଦେମି ନା ବୋଲିଥିଲି। ଲାଷ୍ଟକେ ରହିଯାଇଛେଁ। ରହେଲା ମାଡ଼େ ମତେ କେନ୍ ଜାଗାକେ ଯିବାକେ, କାହା ସାଙ୍ଗେ ମିଶବାକେ, ଯେନ୍ କି ମତେ ଭଲ୍ ନାଇଁ ବୋଲୁଥିବା, ମତେ ସେ ଜାଗାକେ ଯିବାକେ ବିଲକୁଲ ଇଚ୍ଛା ନାଇଁ ଲାଗୁଥିବା। ଲେକିନ୍ ଏବେ ମୋର୍ ଢୋ, ମତେ କାଁ ଲାଗୁଛି? ଯାହାକେ ମୁଇଁ ଭଲ୍ ନାଇଁ ଲାଗୁଛେ, ସେଟା ତାର୍ ପ୍ରୋବ୍ଲେମ୍, ସେଟା ମୋର୍ ପ୍ରୋବ୍ଲେମ୍ ନାଇଁ ସେ। ତ ମୁଇଁ କାଏଁ ଯେ ପଛେ ରହେମି, କାଏଁ ଯେ ଇ ସବୁ ଜିନିଷ୍ ଭାବସିଁ ବଲ ତ ଏବେକା। ଲେକିନ୍ ଗୁଟେ ଟାଇମ୍ ଥିଲା ଯେ କିନି ମତେ କିଏ ବି ପସନ୍ଦ ନାଇଁ କରୁଥିଲେ। କଥା ଇଟା ନାଇଁସେ ଯେ ମୁଇଁ ଖରାପ, କଥା ଇଟା ନାଇଁସେ ଯେ ମୁଇଁ ଲୋକ୍ ସଙ୍ଗେ ନାଇଁ ମିଶେ, କଥା ଇଟା ଯେ କିନି ମୁଇଁ ସୋସିଆଲ ମିଡ଼ିଆରେ ଭିଡ଼ିଓ ବନାସି, ଆରୁ ସୋସିଆଲ ମିଡ଼ିଆରେ ସେତେବେଲେ ଭିଡ଼ିଓ ବନଉଥିଲି। ଲେକିନ୍ ଯେନ୍ ମାନେ କିନି ବସ୍ ଖୁସି ଇଥିର୍ ଲାଗ୍ସି ଯେ କିନି, ଯେନ୍ ମାନେ ମୋର୍ ପଛାଡ଼େ ଛି ଛି କରୁଥିଲେ ଆର୍ ଯେନ୍ ମାନେ କିନି ମତେ ବଡ଼ା କଥା କହୁଥିଲେ, ମୁହାଁକେ କାହାର ଏତେ ହିମ୍ମତ ନାଇଁ ନା, କାହାର ଅକାତ୍ ହିଁ ନାଇଁ ନା ଯେ ମୋର୍ ସାମ୍ନାରେ କଥା କହେବା ପରେ। ତ ସେ ଲୋକମାନେ ଯାଇକରି ଫେର୍ ମତେ କପି କରସନ୍, ଡ୍ରେସ୍ ପିନ୍ଧବାରେ, ଶାଢ଼ୀ ପିନ୍ଧବାରେ, ମଖା ଘଷାରେ ହଉ କି କୁରି ରାପି ହଉ, ସବୁ ଜାଗାରେ ମତେ କପି କରସନ୍। ଏବେ ଦେଖ, ଭିଡ଼ିଓ ବନାବାରେ ବି ମତେ କପି କରୁଛନ୍। ଯେନ୍ ଲୋକମାନେ କିନି ମୋର୍ ସାମ୍ନାରେ ଥୁକିଥିବେ, ମୋର୍ ପଛାଡ଼େ ଥୁକିଥିବେ, ମୋର୍ ଉଖି ବେଟିଥିବେ, ତ ସେମାନେ ସେ ଜିନିଷଟାକେ କେନ୍ତା କର୍ ସୁର୍ ନାଇଁ ଲାଗେ ଯେ ବୁଆ, ସେମାନେ ସେ ଜିନିଷଟାକେ ଫେର୍ କରସନ୍ ବି ଯେ ନାଇଁ, ଆମେ ତାହାକେ କହିଥିଲୁ ରେ ଇ ଜିନିଷଟାକେ ନାଇଁ କରି, ତ ଆମେ ସେ ଜିନିଷଟା କରମୁ ବୋଲେ ସେ ଆମକେ କେନ୍ତା କରି ନାଇଁ କହେବା ବୋଲିକରି। କି ନିଜର୍ ବିବେକ୍ ବି ତ ବାଧା ଦଉଥିବା ଯେ ନାଇଁ, ଆମେ ତାହାକେ କହିଥିଲୁ, ଆମେ ଇ ଜିନିଷଟା ନାଇଁ କରୁ ବୋଲି। କେନ୍ତା ବୁଆ ସେ ଲୋକମାନେ ନିଜର୍ ବହୁତ କଥା ଅଛେ ମନ୍ ଭିତରେ। ଲେକିନ୍ ଏତ୍କି ଖାଲି କହେମି ଯେ ଯଦି କାଲ୍କେ ସେ ଜିନିଷ୍କେ ତମେ ଯଦି କରୁଛ, ତ ଆଜ୍ ସେ ଜିନିଷ୍ ଲାଗି କାହାକେ ନିନ୍ଦା ନାଇଁ ଦିଅ। ଇଟା ଆମକେ ପାଗ୍ ମିଲିଛେ ବୋଲିକି କାହାର ଉପରେ ଆଙ୍ଗ୍ଠି ଉଠେଇ କରି ନାଇଁ କହେବ। ମୁଇଁ ସବୁବେଲେ କହେସି, କାହାକେ ଗୁଟେ ଆଙ୍ଗ୍ଠି ଉଠାବ, ତମର ଆଡ଼େ ତିନିଟା ଆଙ୍ଗ୍ଠି ଉଠିଥିସି ବୋଲିକରି। ସୋସିଆଲ ମିଡ଼ିଆ ଖରାପ ଜିନିଷ୍ ନାଇଁ ସେ, ଯଦି ଆମେ ତାହାକେ ଖରାପ ୟୁଜ୍ କରମୁ, ସେଟା ଆମର୍ ଲାଗି ଖରାପ ଜିନିଷ୍ ଏ, ସେଟା ଖରାପ ଜିନିଷ୍ ନାଇଁ ସେ। ବହୁତ ସାରା ଲୋକ୍ ଏଥି ଜିଉଛନ୍, ସେ ଭିତରୁ ମୁଇଁ ବି ଜଣେ। ମୋର୍ ହସ୍ପିଟାଲ ପ୍ରୋବ୍ଲେମ୍ ହେଇଥିଲା, ଦେବ୍ କିନି ଟଙ୍କାଟେ ମୋର୍ ଉପରେ ଖର୍ଚ୍ଚା ନାଇଁ କରି, ଖର୍ଚ୍ଚା ତ ବହୁତ ଦୂରର କଥା, ମତେ ସାଙ୍ଗେ ତକ୍ ହସ୍ପିଟାଲ ନାଇଁ ଯାଇ। ମୋର୍ ଦେହ ସାରା ଖୁଜୁରି ହେଇଥିଲା ମେଡିସିନ୍ ଯୋଗୁ। ସେଟା ବହୁତ, ମାନେ, ଯେନ୍ ଲେଡ଼ିଜ୍ଟେ ସେ ହିଁ ବୁଝିପାରବା, ଯେନ୍ ଯାହାର ସାଙ୍ଗେ ମୁଇଁ ବହୁତ କ୍ଲୋଜଲି କଥା ହେସି, ସେମାନେ ହିଁ ଜାନିଛନ୍, ସଭେ ନି ଜାନନ୍ କେଁ କାରଣରୁ ହେନ୍ତା ହେଇଥିଲା। ତ ସେନ ଖୁଜୁରି ହେଇଥିଲା ଯେତେବେଲେ କିନି ମୁଇଁ ସେନର୍ ଲାଗି ଯାଇଥିନି। ଯେତେବେଲେ ମୋର୍ ପିରିୟଡ଼ ନାଇଁ ହଉଥିଲା, ସେତେବେଲେ ମୁଇଁ ସେଥିର୍ ଲାଗି ଯାଇଥିଲି। ମୋର୍ ବହୁତ ସାରା ଜିନିଷ୍ ଅଛେ, ଯେତେବେଲେ ମତେ ଆବଶ୍ୟକ ପଡ଼୍ସି ପଇସାର କିନି, ସେତେବେଲକେ ୟୁଟ୍ୟୁବ୍ ହିଁ ମୋର୍ ସାଙ୍ଗେ ଥିସି। କିଏ ମୋର୍ ସାଙ୍ଗେ ଥାଉ ନାଇଁ ଥାଉ, ଗୁଟେ ଏନ୍ତା ଜିନିଷ୍ ଯେ ମତେ ସଭେ କହେସନ୍ ବି, ଦିଦି, ଆମେ ତମକେ ହେଲ୍ପ କରମୁ ବୋଲିକରି, ପଇସା ପତର୍ ଯଦି ତମକେ ଦରକାର ହେଲେ କହେବ ବୋଲିକରି। ଲେକିନ୍ ମୁଇଁ ହେତେ ବି କେବେ ଗୁଲଗୁଲା ନି ହେବାର୍ ଯେ ନାଇଁ କାଏଁ, ମତେ ଦେଖୁଛନ୍, ମତେ ସେନୁ ଯେତେ ମିଲୁଛେ, ମୁଇଁ ସେନେ ଖୁସ୍ ଅଛେଁ। ଲେକିନ୍ କିଛି ଲୋକ୍ ନାଇଁ କାଏଁ କହେସନ୍ ମତେ ଯେ, ଲେକିନ୍ ମୁଇଁ ହେତ୍କି କାହାର ଆଗେ ବି ମୁଇଁ ତ ପାଖେ ଆଖେ କାହାର୍ କେ ହାତ୍ ନି ପାତି ପାରବାର୍ ନା, ଆରୁ ମୁଇଁ ଭିଡ଼ିଓରେ କେବେ କହେମି କେଁ? ନାଇଁ କହେ ମୁଇଁ କେବେ ବି ହେ କଥା। ଆର୍ ମତେ ସେତ୍କି ଆବଶ୍ୟକ କେବେ ବି ଭଗବାନ କୃପାରୁ ନାଇଁ ପଡ଼ବାର୍। ମତେ କିନି, ଯେତେବେଲେ ଜନମ୍ ହେଇଛେ, ମୁଇଁ ସାୟଦ୍ ହାତ୍ ମୁଠେଇ କରି ଜନମ୍ ହେଇଥିନି। ତ ହେଥିର୍ ଲାଗି କିନି ମୋର୍ ପାଖେ ସବୁବେଲେ ପଇସା ଗୁଟେ ଥିସି, ଆରୁ ନାଇଁ ହେଲେ କିଛି ସାଧନ ଥିସି, କିଛି ରାସ୍ତା ଥିସି, ଯେନୁ କି ମୁଇଁ ବାହାରି ପାରସି। ଆରୁ 24ଟା କଣା ଯଦି ବନ୍ଦ ହେଇଯିବା ମୋର୍ ଲାଗି, ତ ମୁଇଁ 25 ନମ୍ବର ବାହାର କରି ପକାସି ଖୁଜି କରି, ହେନ୍ତା ଗୁଟେ ମଣିଷଟେ ମୁଇଁ। ତ ବସ୍ ଖୁସି ଏଥିର୍ ଲାଗି ଅଛେଁ ଯେ ବହୁତ ମୁସ୍କିଲ୍ ଟାଇମ୍ରେ ବି, ନାଇଁ ଖାଇବାର୍ ଲାଗି ମିଲୁଥିବା ଟାଇମ୍ରେ ବି, ମତେ ମୋର୍ ୟୁଟ୍ୟୁବ୍, ମୋର୍ ଫ୍ୟାମିଲି ମେମ୍ବର ସଭେ ମତେ ସାଥ୍ ଦେସନ୍। ଆରୁ ମୋର୍ ହେଟର୍ସ ମାନଙ୍କର୍ ଲାଗି ବି thank you ବୋଲେ ତ, ସେମାନେ ବି ମତେ ସାଥ୍ ଦେସନ୍ ଆରୁ ମତେ ସେତେବେଲେ ସପୋର୍ଟ କରସନ୍। ତ thank you so much. ଲେକିନ୍ ବସ୍ ଏତ୍କି ହିଁ ଥିଲା। ଖାଇସାରସି। ସବୁଦିନ କିନି ଆମେ ସାଙ୍ଗେ ଖାଇସୁଁ, ସବୁ ଲୋକ୍, ଚାର୍ ଲୋକ୍। ତ ମତେ ଟିକେ ଭଲ୍ ନାଇଁ ଲାଗଲା ଆଜ୍। ହେଥିର୍ଲାଗି ପୁରା ୱେଟ୍ କରିଥିଲି ଏତ୍କି ବେଲ୍ ତକ୍, 9 ବଜେ ତକ୍। ତ କେତେ ମସ୍ତ, ମାନେ ପୁରା ବହୁତ ବହୁତ ଟେଷ୍ଟି। ଦେଖ। ଫାଲ୍ ବି ନି ହଉଛେ। ଏନ୍ତା ଲେଖା ବନେଇଦେବ, ଘଣ୍ଟେ 2 ଘଣ୍ଟା ମେହନତ କରିକିନା ଛୁଆମାନେ କିନି, ଛୁଆ କାଣା ମୋର୍ ବଡ଼ ବି କାଣା ଖାଇମୁ, କାଣା ଖାଇମୁ, କାଣା ଖାଇମୁ କେତେ କରୁଥିସନ୍ ବୁଆ। ମତେ ହେଥିଲେ ଟେନସନ୍ ଲାଗି ମୁଇଁ ବନେଇ ପକାସି କାଣା ଗୁଟେ। ମଇଦା ବଚିଛେ, ସେଟା ଫେର୍ କାଣା ଗୁଟେ ବନେଇଦେମି। ବେଲେ ପୁର୍ ସରିଗଲା କିନି। ଚାଲ ଫିର୍, ଗୁଡ୍ ନାଇଟ୍, ବାଏ।